ସଜନୀ ସଜେଇ ହେବାରେ, ଆଗେ ଆଇନାଥି ଦେଖୁଥିଲି। ଏ, କାଁ ହେଲା ବୋ? ନା, କାହିଁ କିନ୍ଦରୁଛୁ? କାଁ ହେଲା ଭେଲ୍? ନା, ତୁଇ ଥାବନି ହା ପାଉ କେଁ? କାଁ ହେଲା ବୋ, କାଁ ହେଲା? ହେଲା ଟିକେ ବତା। ତୁଇ ତ ବେଶୀ ବାହାରେ ବୁଲା କିନ୍ଦରା କରୁଛୁ ବୋ, ଘରେ କାଣା ହେଲା ତୁଇ କାଣା ଜାନବୁ? ଏରେ ସେ ଗୁରୁ ସଙ୍ଗେ ଯାଇଥିନୁ, ଥାନକେ ଯାଇଥିନୁ, ଗୁଟେ କାମ ଥି ଯାଇଥିନୁ, ଘରୁଆ କାମ ଥି ଯାଇଥିନୁ। ଆକ୍ଚୁଆଲି କାଁ ହେଲା କହ? ଅଣ୍ଡା ଫାଟି ଯାଇଛେ। କାହାର ଅଣ୍ଡା ଫାଟଲା ବୋ, ହେଟା କହ। ଦେଖ, ତୋର ବୁଆ। ହଁ। ଅଣ୍ଡା। ଅଣ୍ଡା। ତୋର ବୁଆ ଅଣ୍ଡା ନଉଥିଲା। ହଁ, ମୋର୍ ବୁଆ ଅଣ୍ଡା ନଉଥିଲା। ଅଣ୍ଡା ସାଙ୍ଗେ ପଡଲା। ଦୁହି ଲୋକ ପଡିଛନ୍ ସାଙ୍ଗେ କହ। ହଁ। ହଁ, ବଢିଆ, ହଁ। ବାକି ଅଣ୍ଡା ଫାଟିଗଲା। ନା ବୋ, ଅଣ୍ଡା ପଡଲା, ମୋର୍ ବୁଆ ପଡଲା, କିଛି ନି ହେଲା କହେସୁ, ଫେର୍ ମୋର୍ ବୁଆର ଫାଟିଗଲା ମୁହଁ। ହଁ। ଇ ଶଲା ଗୁରୁକେ କହେସି, ଯେନ୍ତା ହିଁ ନି ନେବୁ କହିକିରା। ଆ ଏକଲା ଯିବି କହିଲେ, ଜଲଦି ଆଇବି କହିଲେ ନା, ହେ ନେଇକିରା କୁଚରି ଦିସି। ମୁଇଁ କାଣା ଭାବିଥିଲି ନ ଜାନିଛୁ? ଦେଇଦବୁ ମତେ। ହଁ, ମୁଇଁ ଯାଉଛେଁ ଦେଖିବି ହେଲା। ଯା, ଯା। मेरी पत्नी ने कल मुझ पे अत्याचार किया है, मेरी पत्नी ने कल मुझ पे अत्याचार किया है, वार किया है, बेलन से वार किया है। ଏ ବେଟା ରେ, ଆଜକା କଡ଼ାକଡ଼ କଥା ଗୁଟେ ମୁଇଁ ଭୁଲେଇ ଯାଇଛେଁ। ମୋର୍ ଦଦା ଆଉ ଲାଇନ ମାରି ଯିମୁ କାଜେ। ମୁଇଁ ମୋର୍ ଦଦାକେ ଫୋନ୍ ଟିକେ କରତି। ତାର୍ ଗର୍ଲଫ୍ରେଣ୍ଡ ନିକେ ଯିବା କାଜେ। ଲଟକି ଯିବା, ଲଟକି ଯିବା। ମୁଇଁ କଲ୍ ଟିକେ ମାରଛି ମୋର୍ ଦଦାକେ। ଗୁରୁ ବେଟା। ହ୍ୟାଲୋ। ହ୍ୟାଲୋ। କେନେ ଅଛୁ ବୋ ଦା? ଏ ମୋର୍ ବୁଆର ପୁରା ଅଣ୍ଡା ଫୁଟି ଗଲା ବୋ, ସେ ନଉଥିଲା ଆଉ। ଇ ବା, ବବାର ଅଣ୍ଡା ଫୁଟି ଯାଇଛେ? କାନୁ କାର୍ଟୁନ ନଉଥିଲା ଯେ ଫୁଟି ଯାଇଛେ। ଦେଖ ତ, ମହା ଦୁଃଖର କଥାଟେ କହ। ଦୁଇ ଲୋକ କୁଚରି ହେଇଯାଇଛନ୍। ଓହୋ, ଆକ୍ସିଡେଣ୍ଟ ହେଇଯାଇଛେ କେଁ? ହଁ, ହଁ। ହଁ ଯେ ତୁଇ ନା ବୁତା, ହେ ଟୁକେଲ୍ ନିକେ କେତେବେଲେ ଭେଟ୍ ପଡ଼ି ଯିମା ବୋ? ବହୁତ କେ। ଜଲଦି ଆ ଯେ, ଭେଟ୍ ପଡ଼ି ଯିମା। ଏ ଭେଟ୍ ହେବା ଲାଗି କହୁଛୁ କାଏଁ? ହଁ, ଶୁନ୍ ତ, କେନେ ଅଛୁ? ମୁଇଁ ପାଉଁଜ୍ ଘାଟ ନେ ବସିଛେଁ ରା। ଆ, ମଛଲି ଜଲ କି ରାନୀ କରୁଛେଁ, ଆ, ୟା। ହଁ, ହଁ, ଠିକ୍ ଅଛେ, ମୁଇଁ ପହଞ୍ଚୁଛେଁ, ରଖୁଛେଁ। ହଁ, ରଖୁଛେଁ, ଆ। A few moments later. ତାର୍ ଦଦା ଅଛେ। ତାର୍ ଦଦା ଅଛେ। ହେତେ ଆଡ଼େ କାଏଁ କିଲ୍ ଅଛୁ ବୋ ଦା? ସେ ତାର୍ ଦଦା ଅଛେ ତ ସେ ନିହା ଜାନେ ମୁଇଁ ଅଛେଁ କହିକିନା ସେ ଜାନି ପକାବା। ତତେ ଯେନ୍ଟା କହେସି, ହଁ, ହେଟା ନି କରୁ। ହଁ। ଆର୍ ଯେନ୍ଟା ନି କହିଥିବି, ହେଟା ହିଁ କରୁ। ତ ଯା, ଏଖେନକା ଯା, ହଁ, ଯୁଗାଡ଼ କର। ଠିକ୍ ଅଛେ, ଠିକ୍ ଅଛେ। ଯା, ଯୁଗାଡ଼ କର, ଯା। ଯେନ୍ଟା ମୋର୍ ଦଦା ନି କହିଥିବା, ହେଟାକେ କରିବି। ଆର୍ ଯେନ୍ଟା କହିଥିବା, ନି କରିବି। ହେଲା, ଆସୁଛେଁ। पीछे देखो, पीछे। ହଁ ଗୁରୁ। କାଁ କରୁଛୁ ବୋ? ତୁଇ କେନ୍ ବାଟେ ପଲେଇ ଆଇଲୁ ବୋ, ଚିଙ୍ଗଲି ଚୁଙ୍ଗଲା କରି? ଏ ବା, ଇଣ୍ଡିଆ ଗେଟ୍ ନୁ ଢୁକିକିନା ବାହାରି ଯାଇଛେଁ ବୋ। ଦେଖୁଛୁ, ତୋର ବାଏର୍ ଝାଏର୍ କରିକିନା ଆସୁଛେଁ। ହେବାରଟା ବୋ ବବା, ଚାଷ ବାସ ଟିକେ ବଢ଼ିଆ କରୁଛୁ। କାହାକେ ବବା କହେସୁ? ଆଚ୍ଛା, ନିହେଲେ ତତେ କାଁ ବଡ଼ି କହେତି? ବଡ଼ି କହେବୁ ମତେ? ମୁଇଁ ପରେ ତୋର ବୁଆ କକା କହେସି, ମୋ ଦଦା କହେବୁ ମତେ। ଓହୋ, ମାନେ ତୁଇ ସେ ମନୁଷ ଯାହାର କନ୍ୟାକେ ମୁଇଁ ବହୁ କହେବି। ଆଚ୍ଛା, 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 ଆଚ୍ଛା। ଶଲା ମୋର୍ କିସ୍ମତଟା ଏତ୍କି ବଢ଼ିଆ ହେ ଯେ, ଯାହାର କନିଆକେ ଦେଖିଲେ ଶଲା ବହୁ କହିକେ ଲାଗୁଛେ। No, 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 no. ତୋର୍ ଦଦା ଅଛେ ଏଦି, ଇ ବାଟେ ଆ। Oh, shit! No, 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 no. ମୋର୍ ଦଦା, ଦଦା କେନା ରଫାନେ ଛାଞ୍ଚି ଦେବି ଦିନେ ଦେଖ। ତୁଇ କାହିଁ ଆଇଛୁ ବୋ? ଏ ଦଦା। କହ। ମୋର୍ ଦୁଃଖର୍ କଥାକେ କାହାକେ କହେମି? ଶଲା ମୋର୍ ଭାଙ୍ଗଜରିଟା ତୋର୍ ବାଏର୍ ଦି ଢୁକି ଭାଗି ଆସିଛେ। ତାକେ ତାର୍ ପଛ୍ ପଛ୍ ଖୁଜି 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 ତୋର୍ ବାଏର୍ ଦି ଢୁକି ଯାଇଛେ। ଏ ତାର୍ ଗୋଡ଼ ଅଛେ କେଁ ଭାଙ୍ଗର? ଏ ବୁଆ, ତୁଇ ଆଉ ଜାନି ନି ପାରବାର୍। ଭାଙ୍ଗର ଗୋଡ଼ ହାତ କିଛି ନି ନ କହୁଛୁ। ଭାଙ୍ଗର ତୁଇ କିମତ କାଣା ତୁଇ ଜାନିଛୁ? କାଣା? ଶଲା ମୁଇଁ ବାଟ୍ ସାରା ଚାଲି ଚାଲି ଆସଲେ ଭାଙ୍ଗ ଫାକେ ଫାକେ ଲୋକ୍ ମାଗତେ ଯିସନ୍। ଭାବ୍ କି ଯେ ମୋର୍ ଭାଙ୍ଗଜରି ତୋର୍ ବାଏର୍ ଦି ଢୁକି ଯାଇଛେ। ହେ ଯେ ମୁଇଁ କାଁ କରିବି ବୋ? ଭାଙ୍ଗର ଡିମାଣ୍ଡ କାଣା ତୁଇ ଜାନିଛୁ? କାଣା? ଭାଙ୍ଗର ଏତ୍କି ତାକତ୍ ଅଛେ। ଶୁନୁଛୁ କି ନି? ଏ ବୋ, ଶୁନୁଛେଁ, କହ। ହଁ, ଭାଙ୍ଗର ଏତ୍କି ତାକତ୍ ଅଛେ, ଏତ୍କି ତାକତ୍ ଅଛେ। ଶଲା ଝାଡ଼ା କ୍ଲିୟର। ବୁଝଲୁ? ଝାଡ଼ା କ୍ଲିୟର ଯିସି। ହେଲେ ଗୁଟେ କଥା କାଁ ହଉଛେ କି? ଭାଙ୍ଗଜରିଟା ତୋର୍ ଦି ଢୁକି ଯାଇଛେ। ମୋର୍ ଦି କେନ୍ତା ଢୁକବା ବୋ? ହଇ ବୋ, ତୋର୍ ବାଏର୍ ଦି ଢୁକି ଯାଇଛେ। ଏବେ କେନ୍ତା ଢୁକି ଗଲା ବାଏର୍ ଦି? ଶୁନ୍ ତ। କହ। ଭାଙ୍ଗର ଡିମାଣ୍ଡ ଅଛେ। ଆଜି ହେନ୍ତା ଢୁକି ଗଲା? ଢୁକି ଯିସି। କେନ୍ତା? ଆରେ ଭାଙ୍ଗ ଏନ୍ତା ଢୁକସି, ମୁହୁଁ ଥି ବି ଢୁକି ଯିସି, ଜିଭେ ବି ଢୁକି ଯିସି, କିନ୍ତୁ ଢୁକୁଥିସି ବାହାରୁଥିସି, ଢୁକୁଥିସି ବାହାରୁ। ତୁଇ ଜାନି ନି ପାରୁ ମୋର୍ ଦଦା ଢୁକିଛେ ଯେ ନିହା ବାହାରେ। କାହିଁ ଢୁକିଛେ ବୋ? ଶୁନ୍ ତ। କହ ତ। ଢୁକା ଢୁକି ସିଷ୍ଟମରେ ତୁଇ ଆଉ କଥା ନି ଲାଗ ଦଦା। ଆଜକାଲ ଚାଷବାସଟା ବଢ଼ିଆ କରୁଛୁ। ହଏ ଯେ ତୁଇ କାହିଁ ଢୁକିଛୁ ହେଟା କହ। କହେଲି ପରେ ବୋ। ଯେ ଶୁନ୍, ତୁଇ କାହିଁ କଥା କାହିଁ ତୁଇ ଆନୁଛୁ କହ ତ। ଭାଙ୍ଗ ଥାଇକେ ଦେ। ଭାଙ୍ଗ ଜାଗାନେ ଭାଙ୍ଗକେ ଥାଇକେ ଦେ, ଚାଷ ଜାଗାନେ ଚାଷ ଥାଇକେ ଦେ। ବୁଝିଛୁ କି? ଇ ନାରୀ। କେବେ ବିହା ହେମା ରେ? ମା ଗୋ, କାଁ ଚିନ୍ତା କରୁଛୁ? ଚିନ୍ତାର କଥା କହେସି, ଛୁଆ ପିଲା ହେଲେ ରେ ଘରର ଲୋକ୍ ଖୁସ୍ ହେବେ, ଚିନ୍ତାର କଥା କହେସି। ମୁଇଁ କାଇଁ ଚିନ୍ତା କରିବି କହ? ଛୁଆ ହେଲେ ଚିନ୍ତା କରସନ୍ କା? ଶୁନ ତ, ହଁ। ତୁମେ ଯ ହେଲା, ତୁମକେ ବାଏର୍ ପହଞ୍ଚାଇ ଆସିବ। 5 ସେକେଣ୍ଡ ନିହା ହୁଏ, 5 ସେକେଣ୍ଡ ନିହା ହୁଏ ବଇଛେ। ଆସିବୁ, ମାରିକିନା କାଟିକିନା ପିସ୍ ପିସ୍ କାଟିଦେବା। ଶଲା, ସେଟା ଗୁଟେ ତ ବହୁତ ବଡ଼ ଭୂତ ହେ। ଶୁନ ତ, ହଁ, ହଁ। ଲଭ୍ you two, ବହୁତ ସାରା। ହଁ, ଠିକ୍ ଅଛେ। ହଁ, ଯ ତ ନାଇଁ ହେନ୍ତା ନା, ମୁଇଁ କାଲ୍ ପହଞ୍ଚବି ସେନକେ, ହେଲା? ଭଲ୍ ନି ଲାଗବାର ବୋ ମତେ ବି ଯେ, କାଁ କରବ, ମୋର୍ ଦାଦାର କାଜେ ମୁଇଁ ଯାଉଛେଁ। ତୋର୍ ଦଦା କେ ନା, ତୋର୍ ଦଦା। ହଁ, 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 ନିକିଲେ, ନିକିଲେ। ହଁ, ହଁ, ଯ, ଯ। ହଁ, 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 ମୁଇଁ କାଲ୍ ମୁଇଁ ପହଞ୍ଚୁଛେଁ 12 ବଜକେ, ହେଲା? ଲେକିନ୍ ରେଡି ଥିବ ଦେଖ। ହଁ, ଠିକ୍ ଅଛେ, ହଁ, ଯ। ହଁ, ପୁରା ସଥି ଯିବି। ଯ, ଯ। ବଢ଼ିଆ ଦଦା। ଠିକ୍ ଅଛି। ମୁଇଁ ଆସୁଛି। ଭାଗୁଛୁ? ଆସୁଛି। ଯା, ଗୁରୁ ବେଡ଼ାର ଭାଙ୍ଗ ଜରିଟା ତ ମୋର୍ ବାଏର୍ କେ ଢୁକି ଗଲା। ଇଟା ଅଲଗା କଥା। ଏ ବୁଆ, ଇଟା ମୁଇଁ କେନ୍ ଦିଗେ ପହଞ୍ଚି ଗଲି? ଏ ବୁଆ, ମୋର୍ ଦଦା ହେନେ ଯୁଗରେ ହେଇଯାଇଛେ, ଦେଖ ତ। ଏ ଦା, ଏ ଉଠ ନୁ ଦା। ଉଠ ଟିକେ, ଉଠ ନେ ବସ। ଏ ବୁଆ, ତୁଇ ତ ବଡ଼ା କଣ ଶୋଇ ଦେଇଛୁ ବୋଲା। ହଁ, ହଁ, ବଢ଼ିଆ ଶୋଇଛୁ। ଏ ଦା। ନା ବୋ। କେନ୍ ଏତନେ ଶୋଇଛେ ବୋ, ଏ ଦା। ମୁଁ ନା ଆସେ କାଁ ବୋ? ହଁ, ହ୍ୟାଲୋ। ଇବା, କେନ୍ତା ହେ? ତୁଇ, ଓହୋ, ବହୁ ଘରେ ରହ ଟିକେ, ରହ ଟିକେ, ସାଇଲେନ୍ସ ରହ। ହଁ, ବସ୍ ନା ବୋ ଦା, ତୁଇ ତ ଖାଲି ଶୋଇଛୁ ହୋ। ହଁ, ହ୍ୟାଲୋ। ଘରକେ କେତେବେଲେ ପହଞ୍ଚମୁ ଗୋ? ଇବା, ତମେ ପରେ 12 ବଜେ ଆସବା ଲାଗି କହିଥିଲ। ହେଁ? ଏ ବୁଆ, ଇନେ ଗାଡ଼ିକେ ବି ଶୋଇଛେ, ସେ ବି ଶୋଇ ପଡ଼ିଛେ। ଇନେ କେ ତ, ହଁ, ତମର ସେ କଚା ରାସ୍ତା। ହଁ, ଆସ, ଦେଖି ଆସ, ଦେଖି ଆସ। ଡଟର ନା ପଡ଼ିଛେ। A few moments later. ମୁଇଁ ଭାଙ୍ଗ ଖାଉଥିଲି ବେଲେ ତୁଇ ପକେଟ ପକେଟ ଘିନି ଦଉଥିଲୁ। ଇବା ନା ବୋ ବେଟେ, କାଁ କଲୁ ବୋ? ମୁଇଁ କାଁ କରଲି? I love you, I love you କହିକିନା ଏଟା କେନ୍ତା ଅବସ୍ଥା କରିଦେଲା। ମେଡିକାଲ ନେଇ ତ କିନି ମରି। ମୋର୍ ଦଦାକେ ତ ତମେ ଏକରେ ଖାଇ ସାରିଦେଲ। ଉଠ ଗୋ। ଉଠ ଗୋ କହିଲେ କାଁ ଉଠି ଯିବା? କେତେ କୋନୁ ପଡ଼ିଛେ। ଧର, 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 ଧର। କାକେ ଧରବି? ଏଖେନ୍ ମୁଇଁ ଧରି ନି ପାରେ, ହେତେ କୋନୁ ପଡ଼ିଛେ। ଓଇ। ଏ ଦା, ଦାଦା। ଇବା ଚଲୁଛେ। ମୋର୍ ଦଦା ଭାଙ୍ଗ ଏକ ଦିନ ନି ଖାଇ ଭାଙ୍ଗ। ଫିର ଭି ଶୁଇଛେ। ଓ ଧନ। ତୁ ଆମର ଧନ। ଏ ଦା, ଚଲ ବୋ, କେନ୍ କେ ନେମା? ମେଡିକାଲ ନେମା, କେନ୍ କେ ନେମା? ତୁ ତ ବେଡ଼ା ଅଧା। ଏ ଦା, ମେଡିକାଲ ନେବୁ ଚଲ, ମେଡିକାଲ, ତୋକେ ମେଡିକାଲ କେ ନେବି ଚଲ। ମେଡିକାଲ ନେ ଟୁକେ ଲାଗି ପିଲା ହେ। ପିଲା ହେ ବୋ ଧନ। ହଁ, ଚଲ। ତୁ ତ ଅଧା। କିରିୟା ତୁଇ କରିଥିଲୁ ବିହା ହେମି ବୋଲି ରେ, ବିହା ହେମି ବୋଲି। କାର୍ ଫାନ୍ଦେ ପଡ଼ି କରି ଗଲୁ ମତେ ଭୁଲି ରେ, ଗଲୁ ମତେ ଭୁଲି। କିରିୟା ତୁଇ କରିଥିଲୁ ବିହା ହେମି ବୋଲି ରେ, ବିହା ହେମି ବୋଲି। କାର୍ ଫାନ୍ଦେ ପଡ଼ି କରି ଗଲୁ ମତେ ଭୁଲି ରେ, ଗଲୁ ମତେ ଭୁଲି। କାଏଁ ମତେ ଭୁଲି ଗଲୁ, କାଏଁ ମତେ ଭୁଲି ଗଲୁ, କାଏଁ ମତେ। ଇଟା କି ଦୁଃଖ ପାଇଲୁ ଦାଦା? ଯାହା ହେବାର କଥା ହେଇଗଲା, ଆଉ ନି କାନ୍ଦ। ଏ ଦାଦା। ନି କାନ୍ଦ, ହଁ। କାଁ କରବୁ? ହଁ। ତୋର ଖେଣିଆ ଖାବରା କେତେ ହେଇଛେ, କେତେ ନି, ବେଣ୍ଡିସ୍ କିରା ଗୁରେ ଦେଇଛ ଯେ ତ ହେତି ଡର ଡର ନା ଦିଶୁଛେ। ଦୁଃଖ କରଲା ବେଲେ କରବି ଆଉ ସୁଖ ନି ନେବି। ଯା, ଆଚ୍ଛା, ଶୁନ ତ। ହଁ। I love you, I love you କହେସି ଯେ କେନ୍ତା ଲାଗ୍ସି? I love you, I love you ଟା ଧକ୍ ଧକ୍, ଧକ୍ ଧକ୍, ଧକ୍ ଧକ୍ କରସି। ବହୁତ ସାରା ପିଆର ହେ। ହେଟା ତୁଇ ଛାଡ଼। ହେ I love you, I love you କହେସୁ, ହେତି ଯେତେ ସୁଖ ଲାଗ୍ସି। ହଁ। ଏ ତାର ପରାମତି ହେ। ହଁ ଯେ, ଶୁନ ତ। ହଁ। ଫେର୍ କାଁଟା ହେଲା? ଇ କିଏ? ସେ କେତେ ହେତା କେ ତୁମେ ଯେ। ଏଥି ତ ଲୋକ୍ ବୁଡ଼ସନ୍ ବୋ ଦାଦା। ଶଲା ପିଆର, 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 ପିଆର ଥିନ୍ ଯଦି କିଛି ହାସିଲ ନି ହେଲା କହେଲେ ସେ ମଦ କୁସନା ଥି ଢୁକି ଯିସନ୍। ଇଟା ଭଲ୍ ହେବା କହିକରା କହୁଛେଁ। ଭାଙ୍ଗ ଫାକେ ଫାଲକେ ଖା। ନି, ଭାଙ୍ଗ ନି ଖା, ଭାଙ୍ଗ ନି ଖା। ଭଲ୍ ଜିନିଷ୍ କେ ତମେ ଲାତ ନି ମାରବ। ଚଲ୍, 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 ଯିମା, ଚଲ୍ ଟିକେ ଚଲ୍। କାହିଁ ଆଉ ଯିବାର ନି ନ। ହଁ। ଆଜକାଲିର ପିଆର, ହଁ, ସବୁ ନାରଖା। ନାରଖା।